ତ ଭାଙ୍ଗି ଗଲା ନା ରେ। ଦେଖି ପାରୁଥିବ କେନ୍ତା ପାଏନ୍ ହଉଛେ। ଆମର୍ ମୂର୍ତ୍ତି ଫୁର୍ତ୍ତି ସବୁ ଭାଙ୍ଗି ଭଙ୍ଗା ବି ଯାଉଛେ। ଏଟା କେନ୍ତା କର୍ମା ଦେଖୁଛ, ଚିରି ଫାରି ହେଇଗଲା ନା ଏ ବାଟେ। ପୁରା ଚିରି ଫାରି ହେଇଗଲା ନା। ଆରେ ମୂର୍ତ୍ତି ବାଟେ ଦେଖୁଛ, ହାତ ଭାଙ୍ଗି ଯିବା କେବେ ନାଇଁ। ଏବେ ଏଟା କେନ୍ତା କର୍ମା ଟିକେ କୁହନ୍। ତ ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ ଆଶା କରୁଛେଁ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ଭାରି ଟେନସନ୍, କାଣା କି ଆପଣମାନେ ଜାନିଛନ୍, କାଲି ରାତି ସାରା ଏତେ ବର୍ଷା, ଏତେ ବର୍ଷା ହେଲା ଯେ ବର୍ଷାରେ ମୁଡ୍ ଖରାପ ପୁରା ହେଇଗଲା। ଆଉ ଆମେ ଯେତ୍କି ମୂର୍ତ୍ତି ବନେଇଥିନୁ, ମୂର୍ତ୍ତି ତ ବାକି କିଛି ନାଇଁ ହେବାର୍, ମୁଇଁ ଆପଣମାନକେ ଦେଖାବି। ବାକି ଯେତ୍କି ଇଏ କରିଥିନୁ, ଯେତ୍କି ଛାଉଣି ୱାଟର ପ୍ରୁଫ୍ ମାରିକିନା ସାଇଡ଼୍ରେ ଯେନ୍ ଆମେ ମାନେ ଇଏ ସାଇଡ଼୍ ୱାଲ୍ ମାନେ ଯେନ୍ ଦିଆ ହେଇଥିଲା, ପବନ ବର୍ଷାରେ ଯାହା ଅବସ୍ଥା କରିଦିଛେ ଯେ ଆଉ ନେଇ କହନ୍ ନା। ରାତିରେ ଯାଇକିନା ତ ଆଉ ଭିଡ଼ିଓ, ସରି, ରାତିରେ ଆଉ ତ ବନେଇ ନାଇଁ ପାରଲି। ବାକି ଭାରି ଦୁଃଖ ହେ, ମୁସ୍କିଲ ହେ। ତ ମୁଡ୍ ଖରାପ ଜାନଲେ ତ। ରାତି ବର୍ଷା ତ ହେଲା, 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 ତାପରେ ଆପଣ ଭାବି ନିଅନ୍, ଦିନ ବେଲେ ବି 2 ବଜାରୁ ବର୍ଷା, ପ୍ରଚଣ୍ଡ ବର୍ଷା, ବୁଝିପାରିଲେ ତ। ବର୍ଷାରେ ପୁରା ବହୁତ ଟେନସନ୍ ଲାଗି ଯାଉଛେ, କାଣା ପୋଜିସନ୍ ହେବା ଯେ କି। ବର୍ଷା ହେଲେ ଚଲବା, ବଟ୍ ଗୋଟେ ଜିନିଷ୍ କାଣା କି ପବନ ନାଇଁ ହେଲା ବେଲେ ଚଲିଯିବା, ଯଦି ପବନ ହେଲା ବେଲେ ମୂର୍ତ୍ତି ପୁରା ଡ୍ୟାମେଜ୍ ହେଇଯିବା, ଭାରି କଷ୍ଟ ହେ। ତ ଫିଲହାଲ ଟାଇମ୍ ହେଇଗଲା ନା ଏବେ 2:30। ତ ବର୍ଷା ଏବେ ବି ବର୍ଷା ହଉଛେ ତା, ସରି, ଆମର ଦିନର 2:30। ତ ଏବେ ବର୍ଷା ହଉଛେ ତା, ବର୍ଷା କମଲା ପରେ ମୁଇଁ ଯିମି ଆମର ଯେନ ପୂଜା କରୁଛୁଁ ଛକ୍କେ। ତ ସେନ ଗଲା ପରେ ମୁଇଁ ଦେଖାବି ଯେ ହେନର ସିଚୁଏସନ୍ ଏବେ ପାଏନ୍ ମାରଲା ପରେ କାଣା ହେଇଛେ। ତ ଫ୍ରେଣ୍ଡସ୍, ମୁଇଁ ଭୋଜରାଜ ଦାସ ଆପଣମାନକେ ସ୍ୱାଗତ କରୁଛେଁ ମୋର ଆଉ ଗୋଟେ ନୂଆ ବ୍ଲଗ୍ରେ। ଆଉ ଇ ବ୍ଲଗ୍କେ କଣ୍ଟିନ୍ୟୁ କରନ୍, ଆଜି ଆମର ମୂର୍ତ୍ତିର ହାଲତ କାଣା ଅଛେ ମୁଇଁ ଆପଣମାନକେ ଦେଖାବି। ଗାଇସ୍, କେନ୍ତା ବର୍ଷା ହଉଛେ ଦେଖୁଛନ୍ ତ, ପ୍ରବଳ ବର୍ଷା, ବର୍ଷାରେ ପୁରା ମୁଡ୍ ଖରାପ ହୋ, ଦେଖୁଛନ୍ ତ। A few moments later. ତ ବର୍ତ୍ତମାନ ଫ୍ରେଣ୍ଡସ୍, କାଣା କି ଟାଇମ୍ 4:30, 5 ବାଜିଗଲା ନା। ତ ଫିଲହାଲ ବର୍ଷା ଦେଖୁଛନ୍ ତ, କାଦୋ ବର୍ଷା ହେଇଛେ ନା, ବର୍ଷା ଏବେ ଜଷ୍ଟ ଟିକେ କମିଛେ, ହେବା ଅଧା ଘଣ୍ଟା। ତ ଫିଲହାଲ ଏବେ କାଣା କର୍ମା, ଆମେ ଟିକେ ଫ୍ରେଶ୍ ହେଇଯିମା। ଇନୁ ଫ୍ରେଶ୍ ଫ୍ରାଶ୍ ଟିକେ ହେଇକିନା, ତ ମୁଇଁ ଆପଣଙ୍କୁ କହୁଥିଲି ଛକ୍ ଯିମା ବୋଲିକିନା, ଛକ୍କେ ଗଲେ ଦେଖଉଛେଁ ଯେ ଆମର ସେ ପୂଜାର ସିଷ୍ଟମ୍ କାଣା ଅଛି ପାଣି। ତ ଚାଲନ୍ ପହେଲା ଆମେ ଟିକେ ମୁହଁ ଧୋଇମା, ଫ୍ରେଶ୍ ହେଇଯିମା ଟିକେ। ପାଣି ତଲେ ପଡ଼ିଗଲାନ। ତ ପହେଲା ଟିକେ ଫ୍ରେଶ୍ ହେଇଯାଉଁ। ଫିଲହାଲ ତ ଫ୍ରେଣ୍ଡସ୍, ଫ୍ରେଶ୍ ଫ୍ରାଶ୍ ହେଇକିନା ରେଡ଼ି। ବାକି ରାସ୍ତା ପୁରା କାଚାଡ଼େ ଯେ କାଦୋ ହେଇଯାଇଛେ ନା, ଏଟା ସବୁ ଦେଖୁଛନ୍ ତ, ଏଇଟା ପୁରା କାଦୋ ହେଇଯାଇଛେ ଭାଇ, ଖାଲି ଇଏ ସବୁ ପ୍ରୋବ୍ଲେମ୍ ହେଇଯାଇଛେ। ତ ଚାଲନ୍, ଇନୁ ପଡ଼ି ଯାଉଁ, ସେନ୍କେ ଯିମା ଛକ୍କେ, ଚାଲନ୍ ବାହାରୁ ଇନୁ। ତ ଫିଲହାଲ ଫ୍ରେଣ୍ଡସ୍, ମୁଇଁ ଆଇଲି ନା ଛକ୍କେ ଏଇଟା। ବାକି ତ ଇଟାର ଓଷୋ ମରା ହେଇଥିଲା କେନ ଇଟା? ନାଇଁ ମରା ହେଇଥି, ଇଟା ଫେର୍ ଗଲା। ଏବେ କୁନାଲ ଅଛେ, ତ ଭାରି ହାଲତ ଖରାପ ହେଇଯାଉଛେ। ବାକି ରାତି ତ ମୁଇଁ ନାଇଁ ଥାଇ, କେନ୍ତା ହେଲା କୁନାଲ କହେବା, କେନ୍ତା ଥିଲା ରାତି? ହେଁ? ଯେନ୍ ବର୍ଷା ଧୁକା ପବନ ହେଲା ଯେ, ଇଟା ତ ଉଦରି ଉଦରା ଯାଇଛେ ସବୁ ଯାକ। ତ ଫିଲହାଲ ଷ୍ଟାଣ୍ଡ ଦେଖୁଛନ୍ ତ, ଏନ୍ତା ହାଲତ ହେଇଯାଇଛେ। ଇଲଗେ ଯେନ୍ଟା ମାନେ ସବୁ ଡାବା ହେଇଥିଲା, ସବୁ ଉଡ଼େ ଉଡ଼ା ନେଇଥିଲା ମୂର୍ତ୍ତିକେ। ଇ ହାଲତରେ ଡାବା ଯେ ଭିତରେ କିଛି ନାଇଁ ହେବାର ତ ଇଟା, ହାଁ? ଭିତରେ କିଛି ନାଇଁ ହେବାର ନାଇଁ। ତ ଗାଇସ୍, ଦେଖୁଛନ୍ ତ ଏନ୍ତା ପୋଜିସନ୍, ହେଁ? ପୁରା ଏଇଟା ସବୁ ଯେତ୍କି ମାନେ ଥିନେ ଇନ, ମାନେ ଆମର କମିଟି ବାଲେ, ତ ଆଉ ନାଇଁ କହନା, ମୁଇଁ ତ ପଲାଲି ବଲନ ନାଇଁ ଥାଇ। ତ ଏମାନେ ଯେତ୍କି ଥିନେ ଭାରି କଷ୍ଟରେ, ସଡ଼ନ୍ ତ ବର୍ଷା ହେଲା ନା ନାଇଁ କୁନାଲ? ସଡ଼ନ୍ ଯେନ୍ତା ବର୍ଷା ହେଲା ଯେ ସବୁ ଭିଜି ଭୁଜା କିନା ଏଇଟା ଦାବନୁ ବଲୁଛନ୍। ହାଲତ ପୁରା ହେଇଛି, କେନ୍ତା ହେଇଛି? କିଛି ନାଇଁ ହେବାର ତ। ଭିଜିଛି, କିଛି ଦେଖୁନ। ନାଇଁ, ନାଇଁ, ମୂର୍ତ୍ତିକେ ନାଇଁ ଭିଜି, ବାକି ମୂର୍ତ୍ତିକେ ବଞ୍ଚେଇ ଦେନା। ଏରେ, ଏଇଠି କେନ୍ ହେଲା, ତୁଇ କେନ୍ ହେଲା, ମୂର୍ତ୍ତି ଟିକେ ଭିଜି। ଏରେ, ଇ ବି ମୂର୍ତ୍ତି ଟିକେ ଦେଖି ଯାଇଛେ। ବାକି ଗାଇସ୍, ଦେଖୁଛନ୍ ତ ପରିଶ୍ରମ, ମାନେ ବର୍ଷା ହେଲେ ଚଲବା, ବଟ୍ ପବନ ମାରିଦେଲେ ତ ମୁସ୍କିଲ ନା, ଯଦି ଏଇଟା ଢୁଲି ଯାଇଥିତା ନା, ନାଇଁ କି କୁନା? ତ ଆଉ କାଣା କରାଯିବା? ତ ଯଦି ରାତି ଭିଜୁଆଲ ଫିଜୁଆଲ ରଖିଛୁ କି? ଥିବା ନାଇଁ କେଁ? ଯେନ୍ କଲା ବେଲ, ଆଉ ଯଦି ଭିଜୁଆଲ ଅଛେ ବେଲେ ସେ ଭିଜୁଆଲ ମୁଇଁ ମାଗବି, ମନକେ ଦେଖାବି। ତ ଫିଲହାଲ ଫ୍ରେଣ୍ଡସ୍, ଜାନିଛନ୍ ପରିଶ୍ରମ କେନ୍ତା ବୃଥା ଯାଇଥିଲା, ତଥାପି ବି ଆଜି ବି ଫେର୍ ବର୍ଷା ହେଲା ନା। ଆଜି ବି ଦେଖୁଛନ୍ ତ, ମୁଇଁ ଦେଖାଲି ଯେନ୍ଟା କି 2:30, 2 ବଜେ ଆଡ଼େ ବର୍ଷା ହଉଥିଲା, ତ ଇ ସିଚୁଏସନ୍ ଅଛେ। ତ ଏବେ କାଁ ଯେ 2-3 ଦିନ ଇ ବର୍ଷା ଲାଗି କାମ ଏକା ବନ୍ଦ ରହେବା। ତ ଫିଲହାଲ ଦେଖୁନ୍ କେଁ ଆଉ କାଣା ଏନ୍ତା ସିଚୁଏସନ୍ ଫ୍ରେଣ୍ଡ। ତ କାଇଁ ଯାଉଛୁ ନା ହେଲା ବେଟା? ହେ ନା? ହେଁ? ଇ ବେଟା। ତ ବାକି ଭାବୁଥିନୁ ଯେ ଫିଲ୍ଡ ମେଡିସିନ ମରା ହେବା ବୋଲିକିନା, ମେଡିସିନ ମାରି ଦେଇଥିଲେ ମୁସ୍କିଲ ହେଇଯାଇଥିଲା। ଇଆଡ଼େ ଟୋଟାଲି ଦେଖୁଛନ୍, ଏଇଟା ପାଣି ଫାଣି ହେଇକିନା ଆର୍ ଭାରି ଅପତ୍ରା ହେଇଗଲା ନା। ଏତେ କେନେ ଯାଇଥିଲେ ମାନେ ଦେଖୁଥିଲେ ତ? ଆମେ ଯାଇଥିଲୁ। ଧର୍ମଗଡ଼ ଚାଲ୍, ଧର୍ମଗଡ଼ ବି ଚାଲ୍। ତ ଇ ତୋର ଭିଡିଓ ଦେଖିଲୁ, ରିଲ୍ସ ପକେଇଥିଲି ଦୁଇ ଲୋକଟା ଯେ, ଦେଖିଲୁ କେଁ? କେନ୍ତା ହେଇଛେ? ହାଁ, ଭଲ୍ ହେଇଛେ ତ? ତ ଫ୍ରେଣ୍ଡ, ଦେଖୁଛନ୍ ତ, ବାକି କେତେ ଶ୍ରଦ୍ଧାରେ ମାନେ ଏଇଟା ଚାଲିଛେ, ମାନେ ଦେଖୁଛନ୍ ତ, 1.5 ମାସ ଆଗରୁ ଆରମ୍ଭ କରିଛୁ। ଯଦି ଏଇଟା ମୂର୍ତ୍ତିକେ ଯଦି ଉଡ଼େଇ ନି ଥିତା ବେଲେ ଭାରି ମୁସ୍କିଲ ହେଇଯାଇପାରେ, ଦୁଃଖରେ ଭାସି ଯାଇଥିତୁ ଦୁଃଖ ସାଗରରେ। ଆଉ କାଣା କି ଯେତେ ଜୋଶ ଥିଲା, ସେ ପ୍ରୋଗ୍ରାମ ପତର କରବାଟା ଜୋଶ ଏକା ଟୋଟାଲ କମି ଯାଇଥିତା ନା, ହଁ କି ନାଇଁ କୁନାଲ? ତ ଫିଲହାଲ ଗାଇଜ, ଦେଖୁଛନ୍ ତ, ଅଦିନିଆ ଝଡ଼ କେନ୍ ମୋମେଣ୍ଟରେ କାଣା କରସି, ଆପଣମାନେ ତ ଭଲସେ ଜାନିଛନ୍, ଅଧିକା କାଣା କହିବି। ବାକି ଭାଗ୍ୟ ଭଲ୍ ଯେ ମୂର୍ତ୍ତି କିଛି ନାଇଁ। ଇମାନେ ଯେତ୍କି ବେଲେ ପବନ ହେଲା, ପବନ ହେଲା ଭିତରେ ଇମାନେ ସବୁ ମୂର୍ତ୍ତିକେ ଡାବି ଦେଇଥିଲେ ନା। ଯଦି ନାଇଁ ଡାବି ପାରିଥିତା, ତ ସବ୍ ପାଣିରେ ମୂର୍ତ୍ତି ଯାକ ଖତମ ହେଇଯାଇଥିତା, ମାଟି ସବୁ ଘସରି ଯାଇଥିତା ନା। ତ ଫିଲହାଲ ଚାଲନ୍ ଦେଖୁଁ ଆଉ କାଣା କାଣା ମୁଇଁ ଜଷ୍ଟ କରୁଛେଁ, ତ ଦେଖାଯିବ ଆଉ। ଦେଖି ପାରୁଥିବ କେନ୍ତା ପେନ୍ ହଉଛେ, ଆମର୍ ମୂର୍ତ୍ତି ଫୁର୍ତ୍ତି ସବୁ ଭାଙ୍ଗି ଭଙ୍ଗା ବି ଯାଉଛେ। ଏଟା କେନ୍ତା କର୍ମା ଦେଖୁଛ, ଚିରି ଫାରି ହେଇଗଲା ନା ଏ ବାଟେ। ପୁରା ଚିରି ଫାରି ହେଇଗଲା ନା। ଆରେ ମୂର୍ତ୍ତି ବାଟେ ଦେଖୁଛ, ହାତ ଭାଙ୍ଗି ଯିବା କେବେ ନାଇଁ। ଏବେ ଏଟା କେନ୍ତା କର୍ମା ଟିକେ କୁହନ୍। ମାନେ ମନକେ ଦେଖା ବୋଲଛୁ ନା। ଜରି ଫରି ଫାରି ହାତ ମ୍ୟାନେଜର। ସବକେ ଦେଖା। ସାଇଡ୍ ସାଇଡ୍ ଦେଖା, ଆଡ଼େ, ଏଇ ସାଇଡ୍ ସାଇଡ୍ ଦେଖା, ଭଙ୍ଗା ହେଇଛି। ହଁ, ଚାଲ ନି, ଆଡ଼େ ତଲେ ଦେଖା। ତଲେ ଦେଖା। ସେ ଦେ, କଣା ହେଇଛି ଯେଟା ଦେଖା ହୋ, ଜୁମ୍ କରମୁ। ନାଇଁ, ନାଇଁ, ଏଟା ନାଇଁ ଦେଖା ଯେ। ଏଟା ସକାଳେ କାଟମା। ଏ ମୂର୍ତ୍ତି ଢାବା ହେଇଛି। ଆର୍ ବେଚୁ ଗୁଟେ ମାନୁ ଇନ ଦେଖି ପାରୁଥିବ, କେନେ ଗଲା ବେଚୁ, ଲାଇଟ୍ ମାର। ବେଚୁ ମାରିଦେଲା ନା। ଇ ଲୋକ ଅଛି। ହେ ଦେଖା ଏବାର ଥିଲା। ଏ ଲୋକ ଆଡ଼େ ଆଗେ ଅଛି। ବେଚୁ। ସରିଲା କାମ। ମୋର୍ ଗଣେଶ ବାବା। ଇବାର ଟିକେ ଘିଚି ଦଉ ଆଡ଼େ। ଭିତରକେ ସମ। ତ ଫ୍ରେଣ୍ଡସ୍, ମୁଇଁ ଏବେ ବର୍ତ୍ତମାନ ଆମର ଛକ লগରନୁ ପଲେଇ ଆଇଲି ସିଧା ପିଲକିଆ ଛକକେ। ଏଇଟା ଦେଖିପାରୁଥିବେ, କାଏଁ ମୁଇଁ ଡେଲି ଆସି, ଆପଣମାନେ ଜାନିଛନ୍, ଇନ ଆସି ମୁଇଁ ଠେଲାରେ ମୁଢ଼ି ମିକ୍ସଚର ଖାଇସି, ତାପରେ ଗୁପଚୁପ, ତାପରେ ଇନ ଚାଟ୍ ଖାଇସି, ତାପରେ ଯାଏସି। ଏଇଟା ଦେଖୁଛନ୍ ତ, ସବୁ କୁଟୁଛନ୍ ଏଇଟା। ତ ପହିଲା ଚାଲନ୍ ଆମେ ବି ଟିକେ ଖାଏମା, ତାପରେ ଦେଖାଯିବ ଆଉ। ଦୁକାନ ଖୁଲବା ନାକି? ଅଛେ କି ନାଇଁ ନା? କେତେ ଟଙ୍କା ନେଲା? 60, 70। ତ ଫ୍ରେଣ୍ଡସ୍, କାଣା କି ମୁଢ଼ି ମିକ୍ସଚର ତ ଖାନା ସରିଗଲା। ତ ବର୍ତ୍ତମାନ ଏବେ ଆମେ କାଣା କର୍ମା, ଟିକେ ଗୁପଚୁପ ଆଉ ଚାଟ୍ ଖାଇଦେମା। ଦେଖୁଛନ୍ ତ ସେ ଗୁପଚୁପ ପେନ୍ କେନ୍ତା ଉଠୁଛେ, ସେ କାଣା ଭାବୁଛେ, ମୋର୍ ବାଟେ ଭିଡିଓ ନେଇ ଯା, କାଣା ବୁଆ ମୁଇଁ ଆସିଯିବି ବୋଲି ଛାଡ଼, ସେ ଲାଜେ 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 ହେଇଯାଉଛେ। ଓଆଡ଼େ ବାବୁ ତୋକେ ବ୍ଲର କରିଦେବି ବୋଲିକିନା କହୁଛେ। ତ ଦେଖିପାରୁଥିବେ, ଧନିଆ ପତ୍ର ବି ଦେଖୁଛନ୍ତି ପୁରା ଫ୍ରେଶ୍। ତ ଚାଲନ୍ ଏବେ ତାକେ ଗୁପଚୁପ ଟିକେ ଲଗାବା ଲାଗି କହେମା, ଗୁପଚୁପ ଟିକେ ଖାଇଦେମା, ଚାଟ୍ ଟିକେ ଖାଇଦେଇକିନା ଫେର୍ ଇନୁ କଣ୍ଟିନ୍ୟୁ ସିଧା ଘରକେ ପଲାମା ନା, କିଛି ନାଇଁ। କାଏଁ ଯେ ଟାଇମ୍ ବି ହେଇଗଲା ନା, 6, 6:30 ହେଇଯିବା। ତ ଫିଲହାଲ ଚାଲ ଖାଇଦେମା। ମକେ 10 ପ୍ୟାକିଂ କରିଦିଅ। ଲାଗିଛନ୍, ଗୁଟେ ଦନ ଧରେଇ ଦଉଛି। ରେ, ଆର କାଇଁ ଥିଲୁ କା? ବୁଝିପାର ନାଇଁ ଯେ। ବହୁତ ଥିବା କିନା ଏଟା ଗୁପଚୁପ। 10 ପ୍ୟାକିଂ, ମାମୁ। ଥିବା ନା? ତ ଫାଇନାଲ ଫ୍ରେଣ୍ଡସ୍, ଭିଡିଓ ଦେଖଲେ ତ, ଆଜି ମୁଇଁ ଯାହା ଯାହା କଲି ଆପଣମାନକେ ଦେଖାଲି। ଆଉ ମୂର୍ତ୍ତି ବାକି ଠିକ୍ ଅଛେ, ପିଲାମାନେ ଠିକ୍ ଟାଇମ୍ରେ ଡାବି ଦେଲେ, ନାଇଁ ତ ଆର୍ ବେଶୀ ଯଦି ପବନ ଫବନ ଯଦି ହେଇଯାଇଥିତା ବେଲେ ଆଉ ଅଧା ଘଣ୍ଟା 45 ମିନିଟ୍ ମୂର୍ତ୍ତିକେ ବି ଉଡ଼େଇ ନେଇଯାଇଥିତା। ଭାରି କଷ୍ଟରେ ପିଲାମାନେ ରାତି ସାରା ରହିକିନା ମୂର୍ତ୍ତିକେ ବହୁତ ପାଣି ଫାଣି ଭିଜିକିନା ବି ଡାବିକିନା ମୂର୍ତ୍ତିକେ ବଞ୍ଚେଇ ଦେଲେ, ବାକି କିଛି ଅସୁବିଧା ନାଇଁ ହେବାର୍। ତ ଫିଲହାଲ କାଣା କର୍ମା, ଆଜି ସନ୍ଧ୍ୟା ବି ହେଇଗଲା ନା, କାଇଁ ଯିବାର୍ ନାଇଁ ନା, ରାସ୍ତା ବାଟ ଘାଟ ସବୁ ଯାକ ତ ମାନେ ଜାନିଛନ୍ ତ ବର୍ଷା ହେଲେ କାଣା ପରିସ୍ଥିତି ହେସି ଯେ। ତ ସୋ ରାତିର୍ 10 ବଜେ ମୁଇଁ ଖାନା ଖାଏସି, 10 ବଜେ ଖାନା ଖାଏମି ଆଉ। ତ ଫିଲହାଲ ଏବେ କାଣା କର୍ମା, ଇ ଭିଡିଓ ଟିକେ ଏଡିଟ୍ କର୍ମା, ଏଡ଼ିଟ୍ କରିକିନା ଡାଲମା। ଯଦି ଆପଣମାନକେ ଇ ଭିଡ଼ିଓ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଭିଡ଼ିଓକେ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହବା। तब तक बाय बाय फ्रेंड्स।